ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଆରକେ ରକଷ୍ଟାର ରୁକୁ ସୁନା ଦାଦାକେ। ପଶ୍ଚିମ ଓଡ଼ିଶା କାଣା ଆଜ୍ଞାମାନେ, ଓଡ଼ିଶା ସାରା ସମସ୍ତେ ଜାନିଛନ୍ ରୁକୁ ଦାଦାକେ। ଛୋଟ୍ ଛୁଆନୁ, ବୁଢ଼ା ବୁଢ଼ୀନୁ, ଧାଙ୍ଗନି ଧୁଙ୍ଗରାନୁ ସମସ୍ତେ ଜାନିଛନ୍ ରୁକୁ ଦାଦାକେ। ଯେନ୍ ଜାଗାରେ ରୁକୁ ଦାଦାର ମେଲୋଡି ଯଦି ହଉଛେ, ସେ ଜାଗାରେ ଆପଣମାନେ ଲୋକ୍ ଦେଖି ନି ପାରନ୍, ବହୁତ ଲୋକ୍। ତ ଆଜ୍ଞାମାନେ, ଆପଣମାନେ କିଛି କଥା ମୁଇଁ ଆଜି କହେମି। ରୁକୁ ଦାଦା ତାଙ୍କର୍ ମେଲୋଡିରେ ବହୁତ ଲୋକ୍ ପଥର ମାରସନ୍, ବହୁତ ଲୋକ୍ ଚପଲ ବି ମାରସନ୍, କିନ୍ତୁ ଇ କାମଟା ଯେନ୍ଟା କରୁଛନ୍, ଇଟା ବହୁତ ଭୁଲ କାମ କରୁଛନ୍ ଆଜ୍ଞା। ଜଣେ ବ୍ୟକ୍ତିକେ ଆପଣମାନେ ନିଜେ ଡାକବେ ପ୍ରୋଗ୍ରାମ କରବାର୍ ଲାଗି, ଆଉ ସେତାକେ କହେବ ଯେ ପଥର ମାର ରୁକୁ ଦାଦାକେ। ରୁକୁ ସୁନା ଯେତେବେଲେ ଷ୍ଟେଜ୍ ଉପରକେ ଚଢ଼ବା, ସେତେବେଲେ ପଥର ମାରବ, ଅଣ୍ଡା ମାରବ, ଇ ବିବାଦରେ ଯେନ୍ଟାକି କହେବେ ଆଜ୍ଞାମାନେ। ଆରୁ ଆଜ୍ଞାମାନେ, ଇ ଜିନିଷଟା ଯେନ୍ ମାନେ କରସନ୍, ସେମାନେ ଗୁଟେ ଗୁଟେ କୁକୁର୍ ମାନେ କରସନ୍। ହଁ ଆଜ୍ଞାମାନେ, ଟିକେ ମଦ ଦୁଇ ପାକେଟ୍ ଦେଇଦେଲେ, ଚଟେଇ ଦେଲେ, ସେମାନେ ଯିବେ ଆରୁ ପଥର, ଢେକନ୍ ସବୁ ମାରବେ। ଇଟା ତାଙ୍କର୍ କାମ୍ ଏ କି 100-200 କୁଚି ଦେଲେ ଆଜ୍ଞା। ଆଜ୍ଞାମାନେ, ଆପଣମାନେ ଗୁଟେ ଗୁଟେ କଲାକାରକେ ଇନସଲ୍ଟ ନାଇଁ କରବେ ଆଜ୍ଞା। ଆପଣମାନେ ନିଜେ ଦିନେ ଇନସଲ୍ଟ କରିଥିବେ, ତମର୍ ଦିନ ବି ଆସ୍ବା ଭାଇ, ତମକେ ବି ଜଣେ ବ୍ୟକ୍ତି ପଥର ମାରବା। ତମେ ଯଦି ପଥର ମାରିଛ, ତମକେ ବି ପଥର ମାରବା। କାଏଁଯେ ନା ଉପର ମାଲିକ ଦେଖୁଛେ ଆଜ୍ଞା। ହେଥିର୍ ଲାଗି ଭାଇମାନେ, ଆପଣମାନେ ଜଣେକେ ଡାକବେ, ପଥର ମାର, ଇ ଜିନିଷଟା ନି କରବେ। ଆପଣମାନେ କେତେ ଭିଡ଼ିଓ ଦେଖିଥିବେ ଆଜ୍ଞାମାନେ, ରୁକୁ ଦାଦା ଯେନ୍ ହିସାବରେ ମାରବାର୍ ଲାଗି ଚେଷ୍ଟା କରୁଥିଲେ ପଥର, ଆରୁ ଆପଣମାନେ ବି ଭିଡ଼ିଓ ଦେଖିଛନ୍, ମୁଇଁ ଗୁଟେ ଛାଡ଼ିଛେଁ, ଆର୍ ସେ ବ୍ୟକ୍ତିକେ ଧରି ପାରିଲେ। ଯେତେବେଲେ ମାରଲା ବେଲକେ ରୁକୁ ଦାଦା ସେ ବ୍ୟକ୍ତିକେ ଦେଖିଦେଲେ, ଦେଖିଦେଲାକେ ଷ୍ଟପ୍ କରି କରି ତାଙ୍କର୍ ମେଲୋଡି ସେ ବାବୁକେ ଡାକି କରି ପୁଲିସ୍ ମାନକେ ଧରେଇଦେଲେ, ସେନୁ ଧରି କରି ଚାଲଲେ। ଆଜ୍ଞାମାନେ, ଯଦି ତମେ ପଥର ମାରୁଛନ୍, କେତେବେଲେ ତମର୍ କପାଲେ ବାଜି ଗଲା ବେଲେ ଆର୍ ରହେବା କେଁ? ତମର୍ କପାଲ୍ ନି ଆଜ୍ଞାମାନେ, ମନେ କର ରୁକୁ ଦାଦାକେ ମାରୁଛେ। ରୁକୁ ଦାଦା ମୁଡ଼େ ବାଜଲେ ତ ମୁଡ଼୍ ଫାଟିଯିବା। ଯଦି ନି ବାଜିକରି ଅଲଗା ଜାଗାଏ ପଲେଇ ଯିବା, ତ ଅଲଗା ଅଲଗା ବ୍ୟକ୍ତି କିଛି କାମ, ତାମାନେ କିଛି ନି କରି କରି ତାକର୍ ମୁଡ଼୍ ଫାଟିଯିବା। ଇ କାମ୍ ମାନେ ନି କରନ୍ ଆଜ୍ଞାମାନେ। ଆଉ ବହୁତ ଲୋକ୍ ଯେନ୍ଟା କି ରୁକୁ ଦାଦାକେ ବହୁତ ଗାଲି କରସନ୍। କାଏଁଯେ ନା ମୁଇଁ ଜାନିଛେଁ ଆଜ୍ଞା, ତାଙ୍କର୍ ଭିଡ଼ିଓ ଯଦି ମୁଇଁ ବନାମି, କମେଣ୍ଟ ବହୁତ ଖରାପରେ କହୁଛନ୍, କାଣା କି ବହୁତ ଭାଷାରେ। ଆର୍ ଅଧା ଲୋକ୍ ଆଜ୍ଞାମାନେ କହୁଛନ୍ ଯେ ରୁକୁ ସୁନା ମରିଗଲା, ରୁକୁ ସୁନା କିଏ, ରୁକୁ ସୁନାକେ ଆମେ ନି ଜାନବାର୍। ଇ ବିବାରେ ଯେନ୍ଟା କି କହୁଛନ୍ ବହୁତ ଲୋକ୍ ଆଜ୍ଞାମାନେ କମେଣ୍ଟରେ, ଆପଣମାନେ ନିହାତି ବି ଦେଖବେ, ବହୁତ ଆଜ୍ଞାମାନେ କହୁଛନ୍, ରୁକୁ ଦାଦା କିଏ ଭାଇ, ଆମେ ନି ଚିହ୍ନବାର୍ ତାଲ୍। ଆଉ ରୁକୁ ଦାଦା ବି ବହୁତ ଭୁଲ କରିଥିଲେ। ଆଗେ ଯେତେ ତାଙ୍କର୍ ଫ୍ୟାନ୍ ମାନେ ଥିଲେ, ହେତେ ଫ୍ୟାନ୍ ନେଇନ ଆଜ୍ଞା। କାଁଟା ଭୁଲ କରିଦେଲେ ଯେ ରୁକୁ ଦାଦା ଏକା ଜାନିଥିବେ, ନହେଲେ ତାଙ୍କର୍ ଫ୍ୟାନ୍ ଓଡ଼ିଶା ସାରା 100ରୁ 100 ଥିଲେ। ଇହାଦେ ଆଜ୍ଞାମାନେ 20% ଅଛନ୍। କାଏଁଯେ ନା କାଁ ଭୁଲଟା କଲେ ରୁକୁ ଦାଦା ଯେ ଏବେ ତାଙ୍କର୍ ଫ୍ୟାନ୍ ମାନେ କମିଗଲେ, ଅଡ଼ିଏନ୍ସ ମାନେ। ନହେଲେ ଯେନ୍ ଜାଗାରେ ରୁକୁ ଦାଦା ଯାଉଛେ, ସେ ଜାଗାରେ ଗାଡ଼ି ମଟର ଦେଖି ନି ପାର ଆଜ୍ଞା, ଲୋକ୍ ସଂଖ୍ୟା ଦେନ 20,000, 30,000 ଲୋକ୍ ହେବେ, ବଡ଼ ଫିଲ୍ଡ ହେଲେ ସେ ଥୟ ରହେବା, ନାଇଁ ହେଲେ ତ ନାଇଁ ହୁଏ ଆଜ୍ଞାମାନେ। ତ ଯେନ୍ଟା କି ରୁକୁ ଦାଦା କି ଭୁଲଟା କଲେ ଯେ ତାଙ୍କର୍ ଭିଡ଼ିଓରେ ବନାବ ବୋଲେ ବହୁତ ଲୋକ୍ ମତେ ନିଜକେ ଆଜ୍ଞା ମୁଇଁ ଗାଲି କରସନ୍ ହେ। ରୁକୁ ଦାଦା କେତେ ଟଙ୍କା ଦେଇଛେ ତାର୍ ବିବାଦରେ ବନଉଛୁ। ଯେନ୍ଟା କି ରୁକସୁନା ବାନୁର ଦିଦିର ଯେନ୍ କଥାଟା ମୁଇଁ କହିଥିନି, ବହୁତ ଲୋକ୍ କହିଲେ କି କାଣା କି ରୁକୁ ସୁନା ତ ମାରିଛେ, ତୁଇ ଗଲା ମାରିଛୁ ବୋଲି ମତେ କହୁଥିଲେ। ଆଜ୍ଞାମାନେ, ଆପଣମାନେ ଭଲ୍ ଜିନିଷଟା କହେବେ ବୋଲେ ବହୁତ ଲୋକ୍ ଖରାପ ଭାବସନ୍ ଆଜ୍ଞା। ତ ଭାଇମାନେ, ଆପଣମାନେ ଖରାପ ନଜର ନି ଦେଖବେ ଆଜ୍ଞା କାହାକେ, କେନ୍ କଲାକାର ବି ଖରାପ ନଜର ନି ଦେଖବେ। ବଟ୍ ଆପଣମାନେ ତ ଜାନିଛନ୍ କେଁ ରୁକୁ ଦାଦା ମାରଲା ବୋଲିକରି, ନି ଜାନବାର୍ ନା। ଏଟା ଯଦି ପ୍ରମାଣ କାଣା ଅଛେ ବୋଲେ ସେନ କହିପାରବ ଯେ ରୁକୁ ଦାଦା ମାରିଛେ ବୋଲିକରି। ଆର୍ କିଛି ପ୍ରମାଣ ନାଇଁ ଥାଇ ରୁକୁ ଦାଦା ମାରିଛେ ବୋଲେ ରୁକୁ ଦାଦା କେନ୍ତା ଲାଗ୍ବା? ଇ କଥାଟା ଆପଣମାନେ କହେବେ, ରୁକୁ ଦାଦା ବହୁତ ଖରାପ ଲାଗ୍ବା। ବଟ୍ ଆଜ୍ଞାମାନେ, ଆର୍ ଗୁଟେ ଜିନିଷ୍ କହେବାକେ ଚାହେମି ଯେ, ଆଉ ବହୁତ ଲୋକ୍ ଯେନ୍ଟା କି ଭିଡ଼ିଓ ଫିଡ଼ିଓ ମାନେ ବନାସନ୍ ଯେ ରୁକୁ ଦାଦା ମରିଗଲା, ରୁକୁ ଦାଦା ଆକ୍ସିଡେଣ୍ଟ ହେଲା, ଇ ଜିନିଷଟା ବି ବହୁତ ଲୋକ୍ କହେସନ୍ ଆଜ୍ଞାମାନେ। ତ ଇ ଜିନିଷଟା ମାନେ ଆପଣମାନେ ନି କରନ୍ ଆଜ୍ଞାମାନେ, ଆପଣମାନକେ ଦୟା କରି କରି କହୁଛେଁ, ଆପଣ ଗୁଟେ କଲାକାରକେ ଇନସଲ୍ଟ ନି କରନ୍। ତ ଗାଇସ୍, ଭିଡ଼ିଓଟା ଏତେ ଥିଲା। ଭିଡ଼ିଓ ଯଦି ଆପଣମାନକେ ପସନ୍ଦ ଲାଗ୍ବା ଆଜ୍ଞାମାନେ, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ କମେଣ୍ଟଟା ନିହାତି କରିଦେବେ ଆଜ୍ଞାମାନେ। ରହୁଛେ ଆଜ୍ଞାମାନେ, ଜୁହାର।